ହ୍ୟାଲୋ, ହାଇ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ, ଜରୁର ସେ କମେଣ୍ଟରେ ବତାବେ। ତ ଫ୍ରେଣ୍ଡସ୍, ଇଟା ଆମେ ବାହାରି ପଡୁଥିନୁ ପହରି ଦେଖି ଯିବାର୍ ଲାଗି। ତ ଆଗେ ଆଗେ ମୋର୍ ନାନୀ ମନକୁ ନେଇକରି ମୋର୍ ବେନେ ଛାଡ଼ି ଦେଇଥିଲେ ନ, ଆର୍ ପଛେ ଇଟା ମୋର୍ ସିଷ୍ଟରକେ, ମତେ ଆର୍ ମୋର୍ ଭାଇକେ ନେଇଥିଲେ। ତ ଇଟା ପଛଆଡ଼େ ମୋର୍ ସିଷ୍ଟର, ମୋର୍ ଭାଇ ଆର୍ ମୋର୍ ଜିଜୁ କରି ଥିଲେ, ଆର୍ ମୁଇଁ ଆଗେ ଆଗେ ଇଟା ଭିଡ଼ିଓ କରିତେଲ୍ ଯାଉଥିନି। ତ ପହରି ଦେଖବାର୍ ନିକେ ଆମେ ଇଟା ପହଞ୍ଚି ଯାଇଥିନୁ। ଆମର୍ ଗାଁ ପାଖେ ବୁଢ଼ାବାହାଲ ବୋଲି ଗୁଟେ ଗାଁ ଅଛେ, ତ ସେନେ ପହରି ହଉଥିଲା, ଇଟା ଦେଖି ଯିବାର୍ ଲାଗି ଆମେ ବାହାରି ପଡୁଥିନୁ। ଫାଇନାଲି ପହଞ୍ଚି ଯାଇଥିନୁ ପହରି ନିକେ। ତାପରେ ଇଆଡ଼େ ଫଟୋ ଫୁଟା ଦୁଇଟା ଉଠାନୁ। ତ ଇଟା ହଉଛେ ଆମେ ତିନି ବହନିଆ, ଆମର୍ କ୍ୟୁଟ୍ ବେଟି, ପ୍ୟାରୀ ସି ବେଟି ଆମର୍। ତ ତାପରେ ଇଆଡ଼େ ଆମେ ପହରି ଛନେ ଦେଖନୁ। କେନ୍ଟା? ଛନେ ଦେଖି ସାରଲା ପରେ ଇଆଡ଼େ ଆମେ ଦୁକାନ ଦୁକନି କାଁ କାଣା ଆଇଛେ ବୋଲି ଦେଖବାର୍ ଲାଗି ଇଆଡ଼େ ଗନୁ। ତ ଦେଖି ପାରୁଥିବ, ଏତେ ସାରା ଲୋକ୍ ଭିଡ଼ ହେଇଥିଲେ, କାଣା କହେମି ଆପଣମାନଙ୍କୁ, ପୁରା ବହୁତ ସାରା ଭିଡ଼। କେତେ ଲୋକ୍ ଯେ ଆପଣମାନେ ଦେଖିକରି ଭିଡ଼ିଓ ଜାଣି ପାରୁଥିବେ, ପୁରା ବହୁତ ସାରା ଭିଡ଼ ହେଇଥିଲେ। ତ ଇଆଡ଼େ ଦୁକାନ ମାନେ କାଁ କାଣା ଆଇଛେ ବୋଲି ଆମେ ଇଟା ସବୁ ବୁଲି ବୁଲି ଟିକେ ଦେଖନୁ, ଆଉ ଯାଣା ବି ଯଦି ମନ୍ ଲାଗ୍ବା ବୋଲେ କିଣମୁ ବୋଲିକରି। ତ ଇଆଡ଼େ ମୋର୍ ବୁହେନ୍ ମାନେ ତାପରେ ଦେଖିକରି ଇଆଡ଼େ ଚୁଡ଼ି ପସନ୍ଦ କଲା ମୋର୍ ବୁହେନ୍ ଦୁଇ ତିନ୍ ସାର୍, ଆଉ ଚୁଡ଼ି ଘିନଲା। ମୁଇଁ ବି ସାରେ ଗୁଟେ ଚୁଡ଼ି ଦେଖନି, ତ ମତେ ବି ସାରେ ପସନ୍ଦ ଲାଗଲା। ତ ମୁଇଁ ବି ସାରେ ଚୁଡ଼ି ଧରି ପକାନି। ତ ଇଆଡ଼େ ଦେଖ, ସବୁ ମାନେ ମୋର୍ ସାଙ୍ଗ ଗୁଟେ ବି ଆସିଥିଲେ, ମୋର୍ ସାଙ୍ଗ ଗୁଟେ ବି ଆମର୍ ସାଙ୍ଗେ ଦେଖା ହେଇଗଲେ ବହୁତ ଦିନ ପରେ। ସେ ତ ମୁଇଁ ଗଲା ଟାଇମ୍ରେ ପ୍ରାୟ 2 ମାସେ 3 ମାସେ ଦେଖା ହେସନ୍ ବୋଲେ ତ। ତ ଏଇଥର ଫେର୍ ଏଇଟା ପହରି ଦେଖି ଯାଇଥିନୁ ବୋଲେ ସେ ପହରି ଠାନେ ଫେର୍ ଦେଖା ହେଇଗଲେ। ତ ଇଆଡ଼େ ଆମେ ସବୁଆଡ଼େ ବୁଲି ବୁଲି ଦେଖୁଥିନୁ। ଆର୍ ମୋର୍ ଭାଇ ଆର୍ ମୋର୍ ଜିଜୁକେ ଦେଖୁଛ କି ନି, ପୁରା ଦାଦା ଏନ୍ତା ଠିଆ ହେଇଛନ୍ ଆର୍ ଦେଖୁଛନ୍ ଯେ ରେ ବୁଆ। ଦେଖ, ଚୁଡ଼ି ମାନେ କେତେ ସୁନ୍ଦର୍ ସୁନ୍ଦର୍ ଲାଗ୍ସି, ମାନେ ଟୁକେଲ୍ ମାନଙ୍କୁ ଯାଣା ବି ଦେଖଲେ ପସନ୍ଦ ଲାଗ୍ସି। ଟୁକେଲ୍ ମାନଙ୍କୁ ସବୁ ଜିନିଷ୍ ମାନେ ଦେଖଲେ ବୋଲେ ଘିନି ଘିନି ବଲିଆ ଲାଗୁଥିସି ନ କି ନି କହ? ତ ଟୁକେଲ୍ ମାନଙ୍କର୍ ମନ୍ ହିଁ ହେନ୍ତା କି ତାକର୍ ମନ୍ ଛନ୍ ଛନ୍, ଯାଣାକେ ଦେଖଲେ ତାଣାକେ, କାଣା କହେମି ରେ ବୁଆ। ତ ଏନ୍ତା କିଛି ଥିଲା ଆମର୍ ପହରି ଦେଖି ଯିବାର୍। ତ ସବୁଆଡ଼େ ଏଇଟା ଆମେ ବୁଲି କେନ୍ଦ୍ରି କରି ଦେଖୁଥିନୁ କାଁ କାଣା ଆଇଛେ, କାଁ କାଣା ନାଇଁ ବୋଲିକରି। ସବୁଆଡ଼େ କେନ୍ଦ୍ରି ପକାନୁ, ଚହଲି ପକାନୁ ତିନି ଚାରି ବହନୀ। ତ ଏଇଟା ହଉଛେ ସେ ମୋର୍ ସାଙ୍ଗ ଦେଖା ହେଇଗଲେ, ମୋର୍ ହାଇସ୍କୁଲ ବେଲର୍ ସାଙ୍ଗ ଏ। ତାପରେ ଇଆଡ଼େ ଆମେ ଆସ୍ନୁ, ଖାଇବାର୍ ଲାଗି ବସି ପକାନୁ ଇଆଡ଼େ। ତ ଇଆଡ଼େ ବି ଖାଇବାର୍ ଲାଗି ବି ଦେଇ ଦେଇଥିଲେ ନ, ଦେଖି ପାରୁଥିବ। ତ ଆମେ ଇଆଡ଼େ ବସିକରି ଖାଇ ପକାମୁ। ତ ମୋର୍ ଭିଡ଼ିଓ କେନ୍ତା ଲାଗ୍ସି ଆପଣମାନକେ ଜରୁର ସେ କମେଣ୍ଟରେ ବତାବେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଗୋଟେ ଲାଇକ୍ କରିଦେବେ, ସେୟାର କରିଦେବେ ଆଣ୍ଡ ଗୋଟେ ପ୍ୟାରା ସା ଜରୁର ସେ କମେଣ୍ଟ କରିଦେବେ। ଆର୍ ଫେସବୁକ୍ରେ ଦେଖୁଛ ହେଲେ ଗୋଟେ ଫଲୋ କରିଦେବ, ୟୁଟ୍ୟୁବ୍ରେ ଦେଖୁଛ ହେଲେ ଗୋଟେ ସବସ୍କ୍ରାଇବ୍ କରିଦେବ। ତ ତାପରେ ଆମର୍ ନନୀର୍ ଲାଗି ଇଆଡ଼େ ଗାଡ଼ି ଗୁଟେ ଘିନି ପକାନୁ, ଆର୍ ଇଟା ଏକା ନେମି ଗାଡ଼ି ବୋଇଲା, କଥା ବି ନି କହି ଜାନ୍ ପାରତେଲ୍। ଏବେ ଟିକେ ଟିକେ ମା ମା ବୋଲୁଛେ ବୋଲେ ତ, ବାକି ଫେର୍ ବି ଯେନ୍ଟା ହେଟାକେ ହେଟା ବୋଲେ କେନ୍ତା କହେ ଖାଲି। ତାପରେ ଇଆଡ଼େ ଆମେ ଚଷମା ଗୁଟେ ବାଛିଥିନୁ ଆମର୍ ନନୀର୍ ଲାଗି। ତ ଚଷମା ଲଗାଲେ କେତେ ଷ୍ଟାଇଲ୍ ମାରବାର୍, କେନ୍ତା କେନ୍ତା ପୋଜ୍ ଦେବା ଯେ କହ ନାଇଁ ନା। ତାପରେ ଇଆଡ଼େ ଆମେ ଘିନି ଘୁନା ସାରଲା ପରେ ଫେର୍ ପହରି ଆଡ଼େ ପଲେଇ ଆସ୍ନୁ। ତ ପହରି ଟିକେ ଦେଖିକରି ଆମେ ଯିମୁ ଘରକେ। ତ ସେଥିର୍ ଲାଗି ବହୁତ ଭଲ୍ ଲାଗୁଥିଲା ପହରି, ତ ସେଥିର୍ ଲାଗି ଆମେ ଛନେ ବସିକରି ପୁରା ଦେଖନୁ। ପହରି ଛନେ ଦେଖି ସାରଲା ପରେ ଆମେ ଘରକେ ଯିବାର୍ ଲାଗି ବାହାରି ପଡ଼ନୁ। ତ ଆଜି ଛୋଟିଆ ବ୍ଲଗ୍ ଇନେ ଏଣ୍ଡ କରଛେଁ, ଫିର୍ ଦେଖାମା ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ। Bye bye, take care, love you all.